ଏନ୍ତା ତ ନାଇଁ ହୁଏ କେବେ ହେଲେ, କାଁ କର୍ମା? ଯାହା ମନେ ରଖିଛେ ତାହା ଇଟା କର୍ମି, ଯେନ୍ତା ସେନ୍ତା କରି ହେଲେ ସେଇ ଭାଇମାନଙ୍କର ତାଙ୍କର ଆତ୍ମାକେ ଶାନ୍ତି କରବାର ପଡବା ନାଇଁ କାଁ? ମାମୁଁ ଗୋ, ଗୁଟେ କଥା ଗୋ ପିଲା, ମୁଇଁ କାଣା ଇଟା ଏନ୍ତା ଜିନିଷ ତ ନାଇଁ କେଭେ କରେ, ହେଲେ ମାମୁଁ ଗୋ, କହି ଦଉଛେଁ ଗୋ ପିଲା, ସେ ଭାଇମାନଙ୍କର ରିକ୍ୱେଷ୍ଟ ଲାଗି। ମାମୁଁ ଗୋ, ଆର୍ ଭଲ୍ ଯଦି ପାଉଛୁ ମତେ ଭଲ୍ ପାଉଥିବୁ ଗୋ। ଆର୍ ମୋର୍ କସମ ଖାଇଛୁ, ଏ ରାଜା ଧୋକା ନାଇଁ ଦେବୁ ରେ। ଆର୍ ମୋଗରା ରେ। ଆର୍ ଖାଇଦେବି ହେତକେ ଜାଣୁଥିବୁ। ଆର୍ ଦୁଇ ଦିନିଆ ପିର୍ତି କରି ଏ ମୋର୍ ହାତ୍ ଛାଡ଼ି ନାଇଁ ଦେବୁ। ଏ ମୋର୍ ଜୀବନ ଥି ସପନ ଥି ଅଛୁ ରେ ରଖିଥିବୁ ମୋଗରା ରେ। ଆର୍ ଖାଇଦେମି ହେତକେ ଜାନୁଥିବୁ। ସତେ ଗୋ ପିଲା, ମାମୁଁ ଗୋ, ସତେ ମୁଇଁ ତମକୁ କେତେ ବିଶ୍ୱାସ କରିଥିଲି, ହେଲେ ତୁମେ ଭୁଲି ଯାଉଛ ଗୋ ପିଲା। ସତେ କାଏଁ? ହେଥିଲାଗି ମୁଇଁ କହୁଛେଁ, ଆର୍ ଭଲ୍ ଯଦି ପାଉଛୁ, ମତେ ଭଲ୍ ପାଉଥିବୁ। ମୋର୍ କସମ ଖାଇଛୁ, ଏ ରାଜା ଧୋକା ନାଇଁ ଦେବୁ। ଆର୍ ଭଲ୍ ଯଦି ପାଉଛୁ, ମତେ ଭଲ୍ ପାଉଥିବୁ। ଆର୍ ମୋର୍ କସମ ଖାଇଛୁ, ରାଜା ଧୋକା ନାଇଁ ଦେବୁ ରେ। ଆର୍ ମୋହରା, ଆର୍ ମୋହରା ରେ, ଖାଇଦେମି ହେତକେ ଜାନୁଥିବୁ। ଆର୍ ମୋହରା, ଆର୍ ମୋହରା ରେ, ଖାଇଦେମି ହେତକେ ଜାନୁଥିବୁ। ଆର୍ ଦୁଇ ଦିନିଆ ପିର୍ତି କରି ମୋର୍ ହାତ୍ ଛାଡ଼ି ନାଇଁ ଦେବୁ। ଆର୍ ଦୁଇ ଦିନିଆ ପିର୍ତି କରି ମୋର୍ ହାତ୍ ଛାଡ଼ି ନାଇଁ ଦେବୁ। ଏ ମୋର୍ ଜୀବନ ଥି ସପନ ଥି ଅଛୁ ରେ ରଖିଥିବୁ ମୋରା। ଆର୍ ମୋଗରା ରେ, ଖାଇଦେମି ହେତକେ ଜାନୁଥିବୁ। ଆର୍ ମୋଗରା ରେ, ଖାଇଦେମି ହେତକେ ଜାନୁଥିବୁ। ମୋଗରା ରେ, ଖାଇଦେମି ହେତକେ ଜାନୁଥିବୁ। ହେଲେ ମାମୁଁ ଗୋ, ତମକୁ ଯେତ୍କି ବିଶ୍ୱାସ କରିଥିଲି ଗୋ ପିଲା, ଯେତ୍କି ଭରସା କରିଥିଲି, ଜାଣିଛ କି ନି, ମୋର୍ ବିଶ୍ୱାସକେ ଭାଙ୍ଗି ଦେଲ ସତେ। ମାମୁଁ ଗୋ, ସତେ ମୋର୍ ବିଶ୍ୱାସକେ ଭାଙ୍ଗି ଦେଲ ଗୋ ପିଲା। ହେଲେ ଗୁଟେ କଥା କାଣା ଜାଣିଛ ମାମୁଁ ଗୋ? ଆର୍ ତତେ ଭଲ୍ ପାଗି ସାରା ଦୁନିଆକେ ବୁଲିଛେଁ ମୁଇଁ। ଆର୍ ଆସେ ପାସେ ଧନ ଦେଖା ନାଇଁ ଦେଉଛୁ ଲୋ ତୁଇ। କେତେ ଜାନୁଛି ଗୋ। ଆର୍ ଦୁଇ ଦିନିଆ ଆର୍ ପିଟି କରି ହାତ୍ ଛାଡ଼ି ନାଇଁ ଦେବୁ। ଆର୍ ଦୁଇ ଦିନିଆ ପିଟି କରି ଆର୍ ହାତ୍ ଛାଡ଼ି ନାଇଁ ଦେବୁ। ଏ ମୋର୍ ଜୀବନ କି ସପନ କି ଅଛୁ ରେ ରଖିଥିବୁ ଗୋ ଗୋରା। ଆର୍ ମୋ ଗୋରା ରେ ଖାଇଦେବି କେତେ ଜାଣୁଥିବୁ। ଆର୍ ମୋ ଗୋରା ରେ ଖାଇଦେଲେ ତୋର୍ ଲାଗି, ଆର୍ ଖାଇଦେଲେ କେତେ ଜାନୁଥିବୁ। ନନି, ଯାହା ହେଲାନ ଖେଲାନ, ଇ ପିଲା ନାଇଁ ନାଇଁ ଛାଡ଼ନ, ନାଇଁ କହନ ନାଇଁ ଛାଡ଼ ବୋଇଲାକେ ମୁହଁକେ ଏକବାର ତୁନ୍ଦରି କରି ବସିଛନ୍ ନ। ଇ ପିଲା ନାଇଁ କହନ କେନ୍ତା ହେଇ ମରି ଯାଉଛନ୍ ଯେ ଏକବାର ଖାଲି। ଆଁ? ହେ ଚୌକିରେ ବସ୍ତି ଆର୍ ବଜାତି ବୋଲଛନ୍ କାଁ ସେ। ଚୌକିକେ ଦେଖୁଛ। ବୋଲେ ହେ ପିଲା ଘରକୁ ଦେଇଦିଅ ନାଇଁ ଯେ ଚୌକି ଯଦି। ଆଁ? ମାମୁଁ ଗୋ, ଗୁଟେ କଥା ଗୋ ମାମୁଁ, ଏନ୍ତା ନାଇଁ କରବ କେଭେ। ଆଜି ତ ଯାହା କଲ କଲ, ନେଇ ଛାଡ଼ ବୋଇଲାକେ ବି ନାଇଁ ବୋଲୁଛ। ଏ ନନି, ଯିମା ନ ତାହେଲେ ଆମେ ନାଇଁ କାଁ? ଆର୍ ସମିଆ ଗେଲାନ ବନି ଯାଉଁ ଯିମା ଘର, ତୁମର ଦାଦା ଆସୁଥିବେ ଗେଲାନ ମଜୁର। ଆର୍ ସମିଆ ଗେଲାନ ବନି ଯାଉଁ ଯିମା ଘର, ତୁମର ଦାଦା ଆସୁଥିବେ ଗେଲାନ ମଜୁର। ଆର୍ ବାଟ ଚାହିଁ ବସିଥିବେ ରସିଆ, ଆର୍ ବାଟ ଚାହିଁ ବସିଥିବେ ରସିଆ, ଏ ସତେ ପୁହି ଧନି ଭାର ଗୋ ମନର ରଜା। ମତେ କାଁ କରବେ ନୁରା ପୂଜା ଗୋ ମନର ରଜା। ମତେ କାଁ କରୁଥିବେ ଘେଜା ଗୋ ମନର ରଜା। ସତେ ମାମୁଁ ଗୋ ମୋର, ମାମୁଁ ଗୋ ମୋର। ଇ ଦେହଟା ଗୁଟେ ମଟର, ମାମୁଁ ଗୋ ମୋର। ମାମୁଁ ଗୋ, ତମେ ତ ନାଇଁ ନେଇ ଛାଡ଼ୁ ବଏଲ, ଆର୍ କାଁ କରମୁ ଗୋ ପିଲା? ସତେ ମାମୁଁ ଗୋ ମୋର, ମାମୁଁ ଗୋ ମୋର। ମାମୁଁ ଗୋ ମୋର, ମାମୁଁ ଗୋ ମୋର। ଇ ଦେହଟା ଗୁଟେ ମଟର, ମାମୁଁ ଗୋ ମୋର। ଇ ଦେହଟା ଗୁଟେ ମଟର, ମାମୁଁ ଗୋ ମୋର। ତାର୍ ଚକା ଗାଡ଼ି ନାଇଁ ଚଲେ ବଲି, ନାଇଁ ଚଲେ ବଲି, ନାଇଁ ଚଲେ ବଲି। ତାର୍ ଚକା ଗାଡ଼ି ନାଇଁ ଚଲେ ବଲି, ନାଇଁ ଚଲେ ବଲି, ନାଇଁ ଚଲେ ବଲି। ହେଲେ ଏଇ ଗାଡ଼ିରେ ଡ୍ରାଇଭର କିଏ ଅଛନ୍ ଜାନିଛ? ଆର୍ ସତ୍ୟ ପରମ ପୁରୁଷ ହେଛନ୍ ଡ୍ରାଇଭର, ମାମୁଁ ଗୋ ମୋର। ଏ ଦେହଟା ଗୁଟେ ମଟର, ମାମୁଁ ଗୋ ମୋର। ଏ ଦେହଟା ଗୁଟେ ମଟର, ମାମୁଁ ଗୋ ମୋର। ଇଆଡ଼େ ଆସ। ଭିତରେ ମରିଯିବା ହେନ୍ତା ନାଇଁ ଗୋ। ଯେ ମାମୁଁ ଗୋ, ଆର୍ ଛଅଟା ସିଟ ଗୋ ପାରଲ ବସିଛ ମାସି ମୁନୁ ଜୁଡ଼ି ଜୁଡ଼ି। ସମିଆର ସଡ଼କେ ଇ ଦେଖ ଗାଡ଼ିଟା ଯାଉଛେ ସିଧା ଗଡ଼ଗଡ଼ି। ଆର୍ ଛଅଟା ସିଟ ଗୋ ପାରଲ ବସିଛ ମାସି ମୁନୁ ଜୁଡ଼ି ଜୁଡ଼ି। ସମିଆର ସଡ଼କେ ଇ ଦେଖ ଗାଡ଼ିଟା ଯାଉଛେ ସିଧା ଗଡ଼ଗଡ଼ି। ବାଟିଆ ଗଲେ ବିବେକ ସିଟି ମାରେ, ବିବେକ ସିଟି ମାରେ, ବିବେକ ସିଟି ମାରେ। ବାଟିଆ ଗଲେ ବିବେକ ସିଟି ମାରେ, ବିବେକ ସିଟି ମାରେ, ବିବେକ ସିଟି ମାରେ। ହେଲେ ନନି ଲୋ, ଗୁଟେ କଥା କାଣା ଜାନିଛ? ଛଅଟା ସିଟ ହୋ 12 ଲୋକ ବସିଛନ୍ ମାଝି ମୁନୁ ଜୁଡ଼ି ଜୁଡ଼ି। ନାଇଁ କାଁ? ସେ ଛଅଟା ସିଟ ହଉଛେ, ତାହାକୁ ଷଡ଼ ଚକ୍ର ବୋଲିକରି କୁହାଯାଏସି। ଶରୀର ମାଧ୍ୟମରେ ଆମର ଯେନ୍ ଅଛି, ସେଟା ହଉଛେ ଲଲାଟ ଚକ୍ର, କଣ୍ଠ ଚକ୍ର, ହୃଦୟ ଚକ୍ର, ନାଭି ଚକ୍ର, ଲିଙ୍ଗ ଚକ୍ର କିମ୍ବା ଆମର ଗୁହ୍ୟ ଚକ୍ର। ଛଅଟା ହେଲା। ହେଲେ କିଏ କିଏ କେନ୍ ଜାଗାରେ ବସିଛନ୍ ଜାନିଛ ଗୋ ମାମୁଁ? କିଏ କିଏ କେନ୍ କେନ୍ ଜାଗାରେ ବସିଛନ୍? ଲଲାଟ ଚକ୍ରରେ ଅଛନ୍ ଆଦ୍ୟ ଶକ୍ତି ନିରାକାର, କଣ୍ଠ ଚକ୍ରରେ ଅଛନ୍ ଶିବ ଆଉ ପାର୍ବତୀ। ନାଇଁ ଖେଦି ପାର। ହୃଦୟ ଚକ୍ରରେ ଅଛନ୍ ଲକ୍ଷ୍ମୀ ଆଉ ନାରାୟଣ। ନାଭି ଚକ୍ରରେ ଅଛନ୍ ବ୍ରହ୍ମା ଏବଂ ସାବିତ୍ରୀ। ହେନ୍ତା କାଏଁ? ହେଲେ ଲିଙ୍ଗ ଚକ୍ରରେ ଅଛନ୍ ରତି ଦେବୀ ଆର୍ କାମଦେବ। କାହାକେ ଖେଦବ? କାମଦେବ କେ। ସତେ? ହେନ୍ତା କାଏଁ? ଆର୍ ଗୁଟେ ସିଟ ଅଛେ, କେନ୍ଟା ଜାନିଛ? ଆର୍ ଗୁଟେ ସିଟ ଅଛେ ଗୋ ମାମୁଁ, କେନ୍ଟା ଜାନିଛ? ଗୁହ୍ୟ ଚକ୍ରରେ ଅଛନ୍ କିଏ ଜାନିଛ? ଗଣେଶ ଆର୍ ବକ୍ରତୁଣ୍ଡି। କାଁ ହେସି? ସତେ କାଏଁ? ହେଲେ ମାମୁଁ ଗୋ, ସେ ବିବେକ ପୁରୁଷଟା ହଉଛେ, ଆର୍ ସେ ତ ହେଉଛେ ଜଗୁଛେ ଗାଡ଼ି ହେଲ୍ପର, ମାମୁଁ ଗୋ ମନା। ଇତେ ଗୋଟା ଗୁଟେ ମଟର, ମାମୁଁ ଗୋ ମନା। ଆର୍ ଖାଇ ଦେଇ ଛାଡ଼ ଆମକୁ କୋଡ଼େ ଦୂର, ମାମୁଁ ଗୋ ମନା। ନନି ଲୋ, କେନ୍ତା କର୍ମା ଲୋ ବନି, କେତେବେଲେ ବି ନାଇଁ ବୋଲିଛନ୍ ଯେ। ଯିମା ନ ଲୋ। କହ ନାଇଁ ଯେ ନେଇ ଛାଡ଼ବେ ଖା, ଫୁର୍ତ୍ତି ସୁର୍ତ୍ତି କରି ଖା କହ। ମାମୁଁ ଗୋ, ଆମର୍ ଘରକେ ଯଦି ନେଇ ଛାଡ଼ିଦେବ, ଖିରି କରିଛୁ, ପୁରୀ କରିଛୁ, ଅର୍ସା କରିଛୁ, ସୁଆଁଲି କରିଛୁ, ମଡ଼ା କରିଛୁ, ଆର୍ ଯେନ୍ କାଁଟା ବର୍ଷା ସେ ଛେତ୍କେଟା ହେଟା ବି କରିଛୁ। ପିଠା? ହଁ। ମୁଇଁ ସବୁ ଖାଇଛେଁ, ଖିରି ଖାଇଛେଁ, ପିଠା ଖାଇଛେଁ, ମଡ଼ା ବି ଖାଇଛେଁ। ହଁ। ହେଲେ ମତେ ସେଟା ଦେବ। କେନ୍ଟା ଗୋ? ସୁଆଁଲି ଦେବ। ସୁଆଁଲି ଦେମୁ? ହଁ, ସୁଆଁଲି ଦେବ। କେନ୍ଟା କି ସୁଆଁଲି ଦେମୁ କି ସୁଆଁଲି ପିଠା ଦେମୁ? ହଁ, ସେଟା ନ, ସୁଆଁଲି ପିଠା। ଯେ ମାମୁଁ ଗୋ, ଗୁଟେ କଥା କାଣା ଜାନିଛ? ତମେ ଯଦି ନାଇଁ ନେଇ ଛାଡ଼ବ ବଏଲେ, ମୋର୍ ଜୀବନ କେ ବାଧି ଗଲାନ ଜାନିଛ କି ନାଇଁ? ନାଇଁ ନେଇ ଛାଡ଼େ, ନାଇଁ ନେଇ ଛାଡ଼େ ଖାଲି ବୋଲୁଛ, ଏତେ ଭୁତାଲି ବି ତମକୁ। ଆର୍ ତମର୍ ଲାଗି କାଣା କରମି ଜାନିଛ? କାଁ କରବ? ଆମର୍ ଭାଇ ମାନେ ବି ରିକ୍ୱେଷ୍ଟ କରିଛନ୍। ମରା ଖାଇମି ବୋଲଛ। ହଁ, ଖ ତ ବୋଲୁଛନ୍, ଆର୍ କାଁ କରବ? ବିଷମହରା ବି ଖ ବୋଲୁଛନ୍। ନାଇଁ, ତମେ ଯଦି ଖାଇଲ, ମତେ ଟିକେ ଯାଅ। ହେଲେ କାଁ କର୍ମା ଗୋ ମାମୁଁ, ମୁଇଁ ତ କେଭେ ମହରା ନାଇଁ ଖାଁ। ନାଇଁ, ଏକା ସାଙ୍ଗେ ଦୁହେଁ ମର୍ମା। ତମର୍ ସାଙ୍ଗେ ମୁଇଁ ନେଇ ଯା। ଏକା ସାଙ୍ଗେ ମୁଇଁ ଯଦି ଯେନ୍ ଦିନ ମର୍ମି, ହଁ, ତମକୁ ବି ସେଦିନ ଖୋଇଦେମି ଆଉ ମରାମି। ଧରି କରି ଯିବ। ମୁଇଁ ନେଇ ଯା। ଯେ ମାମୁଁ ଗୋ, ଗୁଟେ କଥା ଗୋ ପିଲା।